ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ରେ ଥିବେ। ତ ଚାଲୁନ୍ ଦେଖମା, ଆଜି ମୁଇଁ କାଁ କାଁ କର୍ମି ଯେ ଦିନ ଯାକ ଆପଣଙ୍କ ସାଙ୍ଗେ ସେୟାର କର୍ମି। ଆଉ ଏବେ ତ ଟାଇମ୍ ହେଲାନ 10ଟା 10। ତ ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ, ଟିଫିନ୍ କରିକିରି ମିଷ୍ଟରଙ୍କୁ ପଠାଲି, ଛୁଆକେ ପଠାଲି, ମୁଇଁ ଖାଇଲି। ତାପରେ ବସେଇଛେଁ ଭାତ ଆଉ ଡାଲି, ଡାଲିଟା ହେଇଗଲାନ। ତାପରେ ଆଳୁ କୋବି ତରକାରୀ ଟିକେ ରାନ୍ଧିବି ଆଉ ମୂଳା ଶାଗ ଟିକେ କରମି। ଚାଲୁନ୍ ଦେଖମା। ଟ୍ରାଇପଡ଼ଟା ତ ଭାଙ୍ଗିଦେଲା, ଛୁଆ ପକେଇଦେଲା ଯେ, ତ ଭିଡ଼ିଓ ଟିକେ ବନେଇ ନାଇଁ ହେବାର୍ ଭଲସେ। ତଥାପି ଦେଖମି, ରେସିପିଟା ଦେବାର୍ ଲାଗି ଚେଷ୍ଟା କରବି। ମୁଇଁ କେନ୍ତି ବନାସି ଫୁଲକୋବି ତରକାରୀ ଯେ ଦେଖବେ। ଫ୍ରେଣ୍ଡ, ତାର୍ କେଜି 100 ଟଙ୍କା। ତ 100 ଟଙ୍କା ଦେଇକିରି କୋବି ଯଦି ଆନବେ ଆର୍ ଇ ଜିନିଷ ମାନେ ସବୁ ଫିକି ଦେବେ, ତ ବାଧବା ଟିକେ। ସେଥିର୍ଲାଗି ଆମେ କାଁ କର୍ମା, ଇ ଜିନିଷଟାକେ ନାଇଁ ଫିକିକି ତାର୍ ଡେଣ୍ଟା ଯାକ ପତ୍ର ସହ ଇଥିରେ କାଣା ବନେଇ ହେବା ଯେ ମୁଇଁ ଆପଣମାନଙ୍କୁ ଦେଇ ବନେଇକିରି ଖାଇବେ, ବହୁତ ଟେଷ୍ଟ ଲାଗ୍ସି। ବାକି ଫ୍ରେଣ୍ଡ, ଦେଖିବେ ବହୁତ ଟେଷ୍ଟ ଲାଗ୍ବା। ମାନେ ଫିକବାକେ ନାଇଁ ପଡ଼େ କିଛି, 100 ଟଙ୍କା କେଜି ଦେଇକି ଆନଲେ ବି ନାଇଁ ବାଧେ। ଦେଖୁନ୍, ଆଜି ତ ବନେଇ ନାଇଁ ହୁଏ, ମୁଇଁ କାଲି ବନାମି। ଦେଖୁନ୍ ଫ୍ରେଣ୍ଡ, ଭାତଟା ହେଇଗଲାନ, ଭାତଟା ଗାଲି ଦେମି, ତାପରେ ତରକାରୀଟା ରାନ୍ଧିବି। କଢ଼େଇ ଗରମ ହେଇଗଲାନ, ତାପରେ ତେଲ ଟିକେ ଦେଇଦେମି। ଏନ୍ତା ପାତିଆରେ ମସଲା ମସଲି କଷିବେ ଫ୍ରେଣ୍ଡ, ଦେଖିବେ ବହୁତ ବଢ଼ିଆ ଅଛେ। ବାକି ଭାଇ, ଟେଷ୍ଟର ଗ୍ୟାରେଣ୍ଟି ମୁଇଁ ଦେମି, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି କୋବି ତରକାରୀଟା। ଗୁଟେ ପିଞ୍ଚ ଲୁଣ ଖାଲି ଦେଇଦେବି, ମାନେ କୋବିରେ ଯାହା ପାଣି ଥିବା ସବୁ ପାଣି ଛାଡ଼ିଦେବା। ଦେଖୁନ୍ ଫ୍ରେଣ୍ଡ, ମୋର୍ ପୁଅ କେନ୍ତା କରୁଛେ ଘର ଯେ, ଯେତେ ଭଲସେ ରଖଲେ ବି ଦେଖୁନ୍, ସୋଫାର କଭର ମାନେ ଏନ୍ତି ତଲେ ପରେ ପକାସନ୍। ତେଲ ବି ବେଶୀ ନାଇଁ ଲାଗେ, ମସଲା ବି ବେଶୀ ନାଇଁ ଲାଗେ, ବହୁତ କମ୍ ମସଲାରେ କେନ୍ତି ଟେଷ୍ଟ ଲାଗ୍ବା ଯେ ତରକାରୀଟା ମୁଇଁ ସେଇ ହିସାବରେ ବନାସି। ଆଉ ତେଲ୍ ମସଲାଟା ବି ଆମର୍ ଦିହର୍ ଲାଗି ବେଶୀ ଭଲ୍ ନାଇଁ ନା, ହେଥିର୍ଲାଗି ଟେଷ୍ଟ ବି ଲାଗୁ ଆଉ ତେଲ୍ ମସଲା ବି କମ୍ ହଉ। ଦେଖୁନ୍ ଫ୍ରେଣ୍ଡ, କୋବିଟା ଟିକେ ହେଇ ହେଇ ଆସ୍ଲାନ। ତ ତାପରେ କାଁ କରବେ, ଗୁଟେ ଲିଡ୍ କଭର୍ କରିଦେବେ 2ରୁ 3 ମିନିଟ୍ ତକ୍। ଏଟା ଭାଜି ହେବାର୍ ସାଙ୍ଗେ ସାଙ୍ଗେ ଆପଣ କୋବିଟା ବି ଟିକେ ସିଝି ଯାଇଥିବା। କାହେଁ ଲାଗି ଆଳୁଟା ବି ସିଝେଇ ଦେଇକିରି ରଖିଦେଇଥିଲି, ତ ମସଲା କଷିକରି ଏଟା ପକେଇଦେଲେ 2 ମିନିଟ୍ 3 ମିନିଟ୍ ଭିତରେ ତରକାରୀଟା ରେଡ଼ି ହେଇଯିବା। ହେଥିର୍ଲାଗି ମୁଇଁ ଏନ୍ତି ବନାସି, ମାନେ ଜଲ୍ଦି ବି ହେବା। କୋବିଟା ହେଉନ୍ ହେଉନ୍ ଇଆଡ଼ୁ ଅଦା ଆଉ ରସୁଣ ଟିକେ ମୁଇଁ ବାଟି ଦେସି। କୋବିଟା ବି ହେଇଗଲାନ ଫ୍ରେଣ୍ଡ, ତାପରେ ମସଲା କଷମା। ସୁରସୋ ଜିରା ଯେନ୍ଟା ଦେଲେ ଚଲବା। ଇ ଫୁଟବାରଟାକେ ମୁଇଁ ବେଶୀ ଡରସି। ତାପରେ ଦେଖୁନ୍, ସୁରସୋଟା ଦେଇଦେବେ, ଛିଟକିକିରି ସବୁଆଡ଼େ ପଡ଼ବା, ଗ୍ୟାସ୍ ଯାକ ତେଲ ହେଇଯିବା, ମଇଲା ହେବା। ହେଥିର୍ଲାଗି ଖାପି ଦେଲେ ସରଲା। ସୁରସୋଟା ଫୁଟିଗଲାନ, ତାପରେ ଦେଇଦେମି ପିଆଜ। ଛୁଆ କେନ୍ତା ରଡୁଛେ ଯେ, ତାର୍ ଆବାଜ ଟିକେ ଟିକେ ଇଗ୍ନୋର କରବେ। ଛୁଆଟେ ତ, କାଁ କର୍ମା? ଓ ବେଟା, କାଣା ଦେଖମା ବେଟା, ଏଇଟା ପୁଡ଼ି ଯିବା ବେଟା। ଯିମି, ଯିମି, ଏଇଟା କରିଦେସି ଯିବି, ରାନ୍ଧି ଦେସି ଯିବି। ତାପରେ ଗୁଟେ ପିଞ୍ଚ ଲୁଣ ଦେଇ ଦଉଛେଁ। ପ୍ରାୟ ଦେଖୁନ୍ ଫେନ୍ ମୋର୍ ଛୁଆର୍ ଖେଲି ଘର ଦେଖୁନ୍, କେନ୍ କେନ୍ ଜିନିଷ ନେଇକି ସେ ଖେଲବା ଯେ। ଦେ, କାଁ କରୁଛ ବେଟା? କାଣା ଖେଲୁଛ ବେଟା? ବାଦ୍ୟ ବଜାବା। ପିଆଜଟା ହେଇଗଲାନ, ତାପରେ ଦେଇଦେବି ଅଦା ରସୁଣ ପେଷ୍ଟ। ଏଟା ଭାଜି ହେଇଗଲାନ ଦେଖୁନ୍। ତାପରେ ଦେଇଦେମି 1 ଚାମଚ କଲର୍ ଲଙ୍କା, ତାପରେ ଦେଇଦେଲି ହଳଦୀ ପାଉଡର। ଟିକେ ଭାଜି ଦେଇକିରି ତାପରେ ପାନି ଟିକେ ଦେଇଦେମା, ନହେଲେ ପୁଡ଼ିଯିବା ହଲ୍ଦି ଆଉ କଲର୍ ଲଙ୍କାଟା। ତାପରେ ଦେଇଦେବି ଜିରା ଧନିଆ ପାଉଡ଼ର। ମୁଇଁ ଘରେ ବନାସି ପାଉଡ଼ରଟା, ମସଲାଟା ଘରେ ବନାସି ମୁଇଁ। 2 ଚାମଚ। ଚାମଚ ଦେମି। ଚାମଚ ଦିଅ। ତାପରେ 1 ଚାମଚ ସବଜି ମସଲା। ସରଲା ଆମର ମସଲା ବୋଇଲେ ଖାଲି ଏତ୍କି ଲାଗ୍ବା, ଆଉ କିଛି ନାଇଁ ଦିଆ ମୁଇଁ ଏଥିରେ। ଦେଖୁନ୍, ତାପରେ ଗ୍ୟାସ୍ର ଫ୍ଲେମ୍ଟାକେ ସିମ୍ ରଖିଥିବେ ଆଉ ଗୁଟେ ଲିଡ୍ କଭର୍ କରିଦେବେ। 2ରୁ 3 ମିନିଟ୍ ଗଲା ପରେ ଦେଖିବେ ଟମାଟୋଟା ବି ସିଝି ଯାଇଥିବା। ଅଦା ରସୁଣ ପେଷ୍ଟ ଏନ୍ତା ଘରେ ବନାବେ, ଏନ୍ତା ଡବାଟାକୁ ରଖିବେ ଫ୍ରିଜରେ, 8ରୁ 10 ଦିନ ଯାଏସି, କିଛି ଖରାପ ନାଇଁ ହୁଏ। ଡେଲି ଡେଲି କେତେ ହେଲେ ବାଟବେ, ହେଥିର୍ଲାଗି ମୁଇଁ ଏନ୍ତା କରସି। ଦେଖୁନ୍ ଫ୍ରେଣ୍ଡ, ଇ ଉତ୍ପାତିଆକେ ଦେଖୁନ୍, ପଡ଼ବା କି ନାଇଁ ଯେ ଇଏ। ତାର୍ ବୁଦ୍ଧି ଦେଖୁନ୍, କେନ୍ତା କାମ୍ କରୁଛେ ଯେ। ମୁଇଁ ସିଆଡ଼ୁ ରାନ୍ଧୁଛେଁ, ଛୁଆ ଆସିକରି ଦେଖୁନ୍, ଟିକେ ନାଇଁ ଦେଖବେ ବୋଇଲେ ଛୁଆ ଏନ୍ତା କାମ୍ କରସି। ଟିକେ ହେଇଗଲାନ। ଟିକେ ଟିକେ ଲାଗୁଥିବା ବୋଇଲେ ତରକାରୀଟା ଭଲ୍ କଷି ହେସି। ଟିକେ ଟିକେ ପାଣି ଦେଇ ଦେଇ, ପାଣି ଦେଇ ଦେଇ କଷିବେ। ଯେହେତୁ ଆମେ ତେଲ କମ୍ କରୁଛୁଁ ଫ୍ରେଣ୍ଡ, ପାଣି ଟିକେ ଟିକେ, ପାଣି ଟିକେ ଟିକେ ଦେଇ ଦେଇ କଷିଲେ ବୋଇଲେ ମସଲାଟା ବି ନାଇଁ ଲାଗେ, ଭଲ୍ ଲାଗ୍ସି। ତାପରେ ଗୁଟେ ପିସ୍ ଆଳୁ କାଁ କରବେ, ଚଟକି ଦେବେ। ଇ ଚଟକଲା ଆଲୁଟା ସମସ୍ତଙ୍କର ଲାଷ୍ଟରେ ଦିଆଯିବା, ତାମାନେ ଝୁଲଟା ପତଲା ନା, ମୋଟା ହେବା ଟିକେ। ମସଲାଟା ରେଡ଼ି ହେଇଗଲାନ ଦେଖୁନ୍। ତାପରେ କୁବି ଆଳୁକେ ପକେଇଦେମା, ଫେର୍ 2ରୁ 3 ମିନିଟ୍ ଟିକେ ତାକେ କଷମା। ମାନେ ଟିକେ କଷି କଷି ରାନ୍ଧଲେ ଭଲ୍ ଲାଗ୍ସି। ଚଟକିକି ରଖିଥିଲି ଏଟା ପକେଇଦେମି ଉପରେ। ଦେଖୁନ୍ କେତେ ବଢ଼ିଆ ହେଇଛେ। ଖାଇ ଯାଇ ଦିଅ। ଖାଇ ସାରିଲେ ଖାଇବି। ତରକାରୀଟା ହେଇଗଲା ରେଡ଼ି। ସାରିଲିନୁ। ତାପରେ ଗ୍ୟାସଟା ବନ୍ଦ କରି ସାରିଲା ପରେ ଯାଇ ଧନିଆ ପତର ଦେଇଦେବେ। ତରକାରୀଟା ତ ହେଇଗଲା। ତାପରେ ବସେଇଛେଁ ମୂଳା ଶାଗ। ମୂଳା ଶାଗ ମୁଇଁ ପ୍ରେସରରେ ଦୁଇଟା ସିଟି ଦେଇଦେସି ଥରଟେ, ରସୁଣ ସୋରଷ ଦେଇକିରି। କାଁ ଲାଗି, 5-10 ମିନିଟ୍ରେ ଶାଗଟା ବି ରେଡ଼ି ହେଇଯାଏସି। କେତେ କଢ଼େଇରେ ସିଝେଇ ସିଝେଇ ଗ୍ୟାସ୍ ସାରବେ? ଦେଖୁଛନ୍ ତ ଗ୍ୟାସ୍ର ରେଟ୍ କେନ୍ତା ବଢ଼ୁଛେ ଯେ। ନିଜର ଖର୍ଚ୍ଚାଟା ନିଜର ହାତେ ରହେଲା ଫ୍ରେଣ୍ଡ, ନିଜେ ଯେନ୍ ହିସାବରେ ଚଲବେ ସେ ହିସାବରେ ହେବା। ତ ସେଥିର୍ଲାଗି ଟିକେ ଜଗବାକେ ପଡ଼୍ସି। ଗ୍ଲାସ୍ ନେବେ କି କପ୍ ନେବେ, ଯେନ୍ଟା ବି ଆପଣ ନଉନ୍, ମାନେ ମୁଇଁ ନେସି 3 ଗ୍ଲାସ୍ ଚାଉଳରେ 1 ଗ୍ଲାସ୍ ବିରି। ତ ଆପଣଙ୍କର ଫର୍ମାଟ୍ଟା ଭଲ୍ ହେସି। ଏଟାକେ ଏବେ ବାଟିକି ରଖିଦେମି, ତାପରେ କର୍ମା ବାକି ଯେନ୍ କାମ ଅଛେ। ବିରିଟା ପିସେଇଦେମି, ତାପରେ କପଡ଼ା ଅଛେ ବହୁତଟେ, ମେସିନ୍ରେ ପକେଇଦେମି। ତାପରେ ଗୁଟେ କାମ ସରଲା। ଚାଲୁନ୍ ଦେଖମା ଦୁଇ ବାପ ପୁଅ କାଁ କରୁଛନ୍ ଯେ। ଦେଖୁନ୍, ଦୁଇ ବାପ ପୁଅ ଟିଭି ଦେଖୁଛନ୍। କାଣା ଦେଖୁଛ ବେଟା? ହାଇ କରିଦେ। ଦେଖୁଛ? ହଉ ଦେଖ। ପାନିଟା ସୁବିଧା ନାଇନ, ହେଥିର୍ଲାଗି ଲାଇନ୍ଟା ନାଇଁ ଥାଇ ଯେ ଆଜି କପଡ଼ା ବି ଆଉ ନାଇଁ କାଚିନ। ପାଇପ୍ ଏମିତି ଭରବାକେ ପଡ଼୍ସି ପାନି। ଏ ପାଇପ୍ଟା ନେଇଯିବ ତ, ଆସ। ପ୍ଲାଷ୍ଟିକ୍ ପାଇପ୍ଟା କାଇଁ ଖୋଲିଦେଲ? ସେଟା ନାଇଁ ରହି, କେତେ ଧରବ ବୋଲି ଖୋଲିଦେଇଛି। ପାଣି ନେବା ଯେ। ମୋର୍ ପୁଅକେ ଦେଖ। ମେସିନ୍‌ରେ ଲଗେଇଦେଲି କପଡ଼ା, କାମ ସରଲା, ରନ୍ଧା ବଢ଼ା ସବୁ ସରଲା। ତାପରେ ଖାଲି କାମ ଅଛେ, ବାବୁକେ ତ ମିଷ୍ଟର ବୁଧା ହେବେ, ଆଉ ତିନି ଜଣ ଏକାସାରି ଖାଇସୁଁ। ଆଉ ଆଇ ଚୁଟି ଟିକେ ସଫା କରିଥିଲି, ତ ମୁଇଁ ଚୁଟି ବାନ୍ଧି ଦେସି, ଫଲ୍ ଟିକେ ହଉଛେ, ତ ସେଥିର୍ ଲାଗି ଚୁଟି ବାନ୍ଧିକି ରଖିଦେସି। ହେୟାର୍ ଫଲ୍ ନାଇଁ ହେଲେ ବି ରାନ୍ଧଲା ବେଲକେ ମାନେ ରୋଷେଇ ଘରକେ ଯିବେ ଆଉ ଚୁଟି ଚୁଟା ପଡ଼ଲେ ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି ସବୁ ରାନ୍ଧି ବାଢ଼ି ସାରସି, ତାପରେ ଯାଇ ମୋର୍ ଚୁଟିଟା ଖୁଲସି। ଚାଲୁନ୍ ଚୁଟି ଖୁଲମା ଟିକେ, ତାପରେ ବସିକିରି ଟିକେ ଟିଭି ଟୁଭା ଦେଖମା। ସରିଗଲା ତ କାମ ସବୁ। ଫିଲ୍ମ ଲଗେଇଛନ୍ ମିଷ୍ଟର, ଫିଲ୍ମ ଟିକେ ଦେଖୁନ୍। ଆମେ ଖାଇ ଚାଲଲୁ ଫ୍ରେଣ୍ଡ। ଦେଖୁନ୍ ଆଜି କାଣା କାଣା ହେଇଛେ ଯେ, ଆଳୁ ଫୁଲକୋବି ତରକାରୀ, ଆଉ କୁଲଥ ଡାଲି, ଆଉ ଯେ ମୂଲା ଶାଗ, କାକୁଡ଼ି, ବଡ଼ି। ଆମେ ସବୁଦିନ ଏନ୍ତା ଗୁଟେ ନେ ଖାଇସୁଁ ଫ୍ରେଣ୍ଡ। ଅଭ୍ୟାସ ହେଇଗଲାନ ଗୁଟେ ନେ ଖାଇବାର୍ ଯେ, ଆର୍ ଅଲଗା ଖାଇଲେ ଆଉ ଭଲ୍ ନାଇଁ ଲାଗେ। ମିନି ବାବୁ। ଖାଉଛେଁ ମୁଇଁ। ତୁଇ ଭାତ କେନ୍ତି ଖାଇସ ବେଟା, କହ ତ? ଭାତ କେନ୍ତି ଖାଇସ କହ? ଦେଖୁନ୍, ମୋର୍ ପୁଅ କେତେ ବଢ଼ିଆ ଭାତ ଖାଉଛେ, ଗୁଟେ ବି ଭାତ ତଳେ ନାଇଁ ପଡ଼ବାର୍। ଚାଲୁନ୍, ଖାଇକି କଥା ହେମା। ଦେଖୁନ୍ ଫ୍ରେଣ୍ଡ, ଆଜି ଗୁଟେ ଛୁଆକେ କବାଡ଼ ଦେଇଛେଁ ଭିତରେ, କେନ୍ତା କାମ୍ କରୁଛେ ଦେଖୁନ୍। ହାତ ଲଗା ତ ଧନ। ଦେଖୁନ୍ ଫ୍ରେଣ୍ଡ, କେନ୍ତା କରିଛେ ଯେ। ଗୁଟେ ବୋତଲ ପାଣି ଆନିକିରି ପକେଇ ଦେଇଛେ, ପାଣି ପକେଇ ଦଉଛେ ଆଉ ସେ ନିଜେ ସେ ପାଣିରେ ପଡୁଛେ। ଦେଖୁନ୍ ତ ଦୁଷ୍ଟକେ। ପାଣି କାଁ ହେଲା ପକାଲ? କିଏ ସେ ପକାଲା ପାଣି? ବାବା। ବାପା ଘରେ ଅଛନ୍ ଯେ ପାଣି ପକାଲେ? ଦେଖୁନ୍ ନା, ଠକୁଛେ ଛୁଆ ଯେ, ଦେଖୁନ୍। ଦେଖୁନ୍ ଫ୍ରେଣ୍ଡ, 4 ବାଜି ଗଲାନ, ଏଇ ଛୁଆ ନାଇଁ ଶୁଇଲା, ନିଜେ ନାଇଁ ଶୁଇଲା କି ମତେ ବି ଆଉ ଶୁଆଇ ବି ନାଇଁ ଦେଲା। ତ ଘର ଟିକେ ଝାଡ଼ୁ କରମି, ତାପରେ ବାସନ ଦିଟା ଅଛେ ମାଜିଦେବି, ଆଉ ଛୁଆକେ ତାପରେ ଖୁଆବି। ଛୁଆକେ ଖୁଆଇ ସାରିଲା ପରେ ତାପରେ ଏଥର ମିଷ୍ଟର ଆସିଲେ ଫେର୍ ଚାହା ଚୁଇ ବନେଇକିରି ପିଆ ପିଇ କରମୁ। ତାପରେ ତରକାରୀ ଅଛେ, ତରକାରୀ ବନାବାକେ ନାଇଁ ପଡ଼େ, ଖାଲି ରୁଟି ଦୁଇଟା କରବି। ଆଉ କିଛି କାମ ନାଇଁନ। ଭିଡ଼ିଓ ଫିଡ଼ିଓ ଟିକେ ଖାଲି ବନାମା, ଏଡ଼ିଟିଂ ଫେଡ଼ିଟିଂ କାଣା ଟିକେ କର୍ମା। ଆଜି ଏ ଭିଡ଼ିଓଟା ଏତ୍କିରେ ମୁଇଁ ବନ୍ଦ କରୁଛେଁ। ତ ଦେଖୁନ୍ ମୋର୍ ଭିଡ଼ିଓ ଯାକ ଫ୍ରେଣ୍ଡ ସବୁ। Thank you.